ରାଧେ ରାଧେ ଫ୍ରେଣ୍ଡସ୍, କେନ୍ତା ଅଛ ସମସ୍ତେ? ଆଶା କି ସମସ୍ତେ ଭଲ୍ ହେଇକରି ଥିବ। ଆଜ୍ ହଉଛେ ଲାଷ୍ଟ ଦିନ ପୂଜା କାକି ଘରେ। ତ ଯାଉ ରେଡି ହେଇଗଲୁନ, ଫଟାଫଟ ନାସ୍ତା ପାନି ବି ବନାବାର ଅଛି। ମୋର୍ ମା ବାପା ବି ଆସିଗଲେନ, ତ ଚାଲୁନ୍ ତାକର୍ ଘରନ ସିଧା ଦେଖା ହେବା। ଭିଡିଓକେ ଶୁରୁରୁ ଆଖରି ଯାକ ଦେଖିବେ, ପସନ୍ଦ ହେଲେ ଲାଇକ୍, ସେୟାର ଆର୍ କମେଣ୍ଟ କରିବେ। ଯେନ୍ ମାନେ ଆମର୍ ଚ୍ୟାନେଲ୍ ନୂଆ ସବସ୍କ୍ରାଇବ୍ କରିନେବେ। ତ ଚାଲୁନ୍ ସିଧା କାକି ଘରକେ। ହଁ। ତୁନ୍ ଶାଗ୍ କଟା ସରଲା, ତାରପରେ ଅଟା ବି ଚିଟକିବାରଟା ରେଡି ହେଇଗଲା। ଏଥର ଛାନି ବସ୍ମୁ। ତ ସବୁ ରେଡି ହେଇଗଲା ପରେ ଗ୍ୟାସ୍ ଜଲେଇକିରି ମୁଇଁ ଇଟା ତେଲ୍ ତୁଲା ବସେଇଦେଲି। ତାରପରେ ଇଆଡ଼େ ମୋର୍ ମା'କେ କହେଲି, ତୁଇ ବେଲି ବସ୍, ମୁଇଁ ଛାନିଦେମି କହେଲି। ନାନୀକେ କହେଲୁ, ତୁମେ ତରକାରୀ କର। ତ ତିନି ଲୋକ ହେଇକିରି ନାସ୍ତାଟା ବନେଇ ପକାମା କହେଲୁ। ନାନୀ ଘରେ କାଁଜେ ଲାଗିଛନ୍ ପୂଜାଥିର୍ କଞ୍ଜାଥିର୍ ଲାଗି। ଆଜ୍ ତ ସବୁ ଗାଧି ବୁଡ଼ିକିରି କରବାର୍ ଏ ବୋଇଲେ ସଭେ ଗାଧି ବୁଡ଼ିକିରି ରେଡି ହେଇଗଲେନ। ଆଉ ଇଆଡ଼େ ନାସ୍ତା ପତର୍ ବନା ଆମର୍ ଆରମ୍ଭ ହେଇଗଲା। ତୁନ୍ ଶାଗ୍କେ ପହଲା କାଟି କୁଟା ଦେଲି। ସେ ମୋର୍ ନନ୍ଦ ଘରେ ନାଇଁ ଗାଧିଥିନ, ସେମାନେ କାଟି କୁଟା ଲାଗଲେ। ଆଉ ମୁଇଁ ଗାଧି ଗୁଧା ଆସି କଲେ, ସେଇଟା ଗାଧି ବାହାରୁଥିଲେ, ଆଉ ଆମେ ଏଇଟା ନାସ୍ତା ବନେଇ ବସ୍ଲୁ। ତ ମୁଇଁ ବି ବେଲି ଲାଗଲି, ମୋର୍ ମା ବି ବେଲଲା, ଦୁଇ ଲୋକ ବେଲି ବେଲିକି ଛାନି ବସ୍ଲୁ। କାକି କହୁଥିଲେ ମୁଇଁ ବି କରି ଲାଗମି କହିକି, ତ ତାହାକୁ ସବୁବେଲେ ମନା ହିଁ କରାହଉଛି କାକିକେ, ସେ ନାଇଁ ମାନବାର୍। କରି ଲାଗମି କେ, କରି ଲାଗମି କେ କହୁଛନ୍, ନାଇଁ ପାରୁଥିଲେ ବି କାଁ କରବ, ମନଟା ନାଇଁ ମାନେ କରଲା ଲୋକର୍। ତ ମୁଇଁ ବେଲି ଲାଗମି କେ କହୁଥିଲି, ବେଲେ ନାଇଁ ଲାଗେ କାକି, ଆମେ କରି ପକାମୁ କହେଲୁ ତାହାକୁ, କାହିଁ ସେ ତଲେ ବସି ହିଁ ନାଇଁ ପାରୁନ୍। ତ ମୁଇଁ କୁର୍ସି ଥି ବସୁଛେ ସିନେ କହେଲି। ନାନୀ ମାନେ ବି ତାହାକୁ ମନା କରୁଛନ୍, ତମେ ନାଇଁ କର, ତମେ ଖାଲି ଦେଖୁଥ କହିକିରି। ତ ବଡ଼ ନାନୀ ତ ପୂଜା କଞ୍ଜା ଦିଆ ଦୁଇ କରୁଛନ୍ ସବୁବେଲେ, ତ ଛୋଟ୍ ନାନୀ ସାଙ୍ଗେ ଆମେ ରନ୍ଧା ବଢ଼ା କରି ଲାଗୁଥିଲୁ। ତ ଯା ଛୁଆ ଘାଏ ଘାଏ ଦେଖୁଛେ, ରନ୍ଧା ବଢ଼ା ବି ଘାଏ ଘାଏ କରି ଲାଗୁଛେ, ଆଉ ମୋର୍ ତ ଖାଲି ଏ ବୋଇଲେ ମୁଇଁ କରି ଲାଗୁଥିଲି। ଛୁଆ ପିଲା ଥିଲେ ଟିକେ ଅଲଗା ନୁ ହେସି। ତ ଆମେ ମାନେ ସୁଚିନ୍ଦ ହେଇଗଲୁନ, ବୋଇଲେ ଆମର୍ ମାନଙ୍କରଟା କଣ୍ଟିନ୍ୟୁଅସ୍ ଏ। ବୋଇଲେ ତଞ୍ଜା ଛୁଆ ଦେଖି ଦେଖି କରୁଛେ, ବଡ଼ ନାନୀ ତାକର୍ ପୂଜା ଥିର୍ ଖଞ୍ଜା ଦିଆ ଥୁଆ କରିକିରି କରି ଲାଗୁଛନ୍, ଆଉ ମଝଲି ନାନୀ ଅମେଇକିରି ଦେଖ୍ ରେଖ୍ କରି ଲାଗୁଛେ ସବୁ କରାକରି। ତ ମୋର୍ ମା ଇଟା ବେଲି ଲାଗଲା, ମୁଇଁ ଛାନ୍ଲି, ନାନୀ ଇଟା ତରକାରୀ ବସାବାର୍ ଲାଗି ସଜ୍ କରୁଥିଲେ। ତ ଫାଷ୍ଟ ଚାହା ଟିକେ ପିଇ ଦେସି, ତୁଇ ବି ପିଇରେ କହୁଥିଲେ, ବୋଇଲେ ମୁଇଁ ଖାଲି ପେଟେ ଚାହା ନା ପିଏ ନାନୀ କହେଲି। ଖାଲି ପେଟେ ସୁଗର୍ ହେଲା ଦିନୁ ମୁଇଁ ଚାହା ହିଁ ଏତେ ନାଇଁ ପିଇବାର୍, ବାକି ଖାଲି ପେଟେ ଚାହା ତ ମୁଇଁ ପିଏ ହିଁ ନାଇଁ। ଭଲ୍ ନାଇଁ ଲାଗେ ମତେ କେନ୍ତା ଯେ। ଆଉ ଗୁରସ୍ ଚାହା ପିଇବ କିନି ମୁହଁ ପିତ୍ ବାହାରସି, ଆଉ ଲାଲ୍ ଚାହା ପିଇବ ବୋଇଲେ ବି ମତେ ଭଲ୍ ନାଇଁ ଲାଗେ ଖାଲି ପେଟେ ଚାହା ପିଇବାର୍କେ କେଭେ। ସିଧା ମୁଇଁ ଯେତେବେଲେ ନାସ୍ତା କରେ, 10 ବଜେ, 11 ବଜେ, ଯେତେ ବଜେ ନାସ୍ତା କରେ, ସିଧା ନାସ୍ତା କଲା ବେଲେ ସାଙ୍ଗେ ଚାହା ଟିକେ ପିଇମି। ଆଘନୁ ନାଇଁ ପିଏ ମୁଇଁ। କହେସନ୍ କେତେ ଲୋକ୍ ଚାହା ଟିକେ ପିଇଦେଲେ ଆଉ ଭୋକ୍ ନାଇଁ ଲାଗେ କେତେବେଲେ ଯାକର୍ କହେସନ୍। ବାକି ମତେ ଭଲ୍ ନାଇଁ ଲାଗେ, ମୁଇଁ ଏନ୍ତି ଥିଲେ ବି ମତେ ଭୋକ୍ ନାଇଁ କରେ। ଆଉ ମୁଇଁ ଖାଲି ପେଟେ ଚାହା ନା ପିଏ। ତ ନାନୀ ବି ଘାଏ ବେଲି ଲାଗଲେ ଇଟା। ତ ଏନ୍ତା ସଭେ ଘାଏ ଘାଏ କରି ତରକାରୀ ବସେଇ ଦଉଥିଲେ ଆଉ ଘାଏ ଘାଏ କରି ଲାଗୁଥିଲେ। ତ ତରକାରୀକେ ବସେଇ ଦେ ନାନୀ, ତରକାରୀ ହେଇଗଲେ ତାର ନାସ୍ତା ଦେତେ ଯିମା କହେଲୁ, ଆଉ ପୋଟା ପୁଡ଼ି ଛାନି ବସ୍ଲୁ। ଆଉ ବହୁତ ସାରା ପୁଡ଼ି ବନାବାର୍ ଅଛେ ଆଜ୍। ଏକ ଚପିଆ ଖାନା ପିନା ଏ ଆଜ୍। ଆଉ 12 ବଜେ ଭାତ୍ ନୁହେଁ, କାଁଜେ ହୋମ୍ ଥି ସମସ୍ତଙ୍କୁ ବସବାର୍ ଅଛେ କିନି, ହୋମ୍ ଥି ଯେ ଯେ ବସବେ, ଭାତ୍ ନାଇଁ ଖାଇବାର୍ କଥା, ଭଲ୍ ନୁହେଁ କହେସନ୍। ବୋଇଲେ ହେଥିର୍ ଲାଗି ଭାତ୍ ନାଇଁ କରୁ ଆଜକା, ପୁଡ଼ି ତରକାରୀ ଶୁସ୍ତା କରିଦଉଁ, ବନେଇ ଛାନି ଦଉଁ ପୁଡ଼ି ତରକାରୀ, ଯେ ଶୁସ୍ତା ପୁଡ଼ି ତରକାରୀ ଖାଇଦେବେ। ଆଉ ସିଧା ରାତି ହିଁ ଜଲ୍ଦି ଭାତ୍, ଦାଏଲ୍, ତରକାରୀ, ଖିରି ପୁରୀ ଯେନ୍ଟା କରାହେବା ଜଲ୍ଦି କରିଦେମା କହେଲୁ। ଆଟା ଅଟା ଚିଟକିଥିଲୁ ଚାପେ, ନାଇଁ ହେଲେ ଫେର୍ ଚିଟକିମା କହେଲୁ। କାଁଜେ କହ, ପଣ୍ଡିତ୍ ମାନଙ୍କର୍ ଲାଗି ତ ଅଲଗ୍ ସେ ହିଁ କରା ଲାଗ୍ବା। ତ ଇଟା ଫାଷ୍ଟ ଆମର୍ ନାସ୍ତା ପାନି କରାହଉଥିଲା। ମହାରାଜ୍ ମାନେ ଅଧା ପୂଜା କରି ସାରସନ୍, ତାରପରେ ଯେ ନାସ୍ତା କରସନ୍। ବେଲେ ଘରର୍ ଲୋକ୍ ତ ନାସ୍ତା କରବାର୍ ଲାଗି ବସିଥିବେ ନାନୀ, ବେଲେ ହେଥିର୍ ଲାଗି ଆଘ ଘରର୍ ଲାଗି କରିଦଉଁ କହେଲୁ। ତାରପରେ ମହାରାଜ୍ ମାନଙ୍କର୍ ଲାଗି ଫେର୍ ଅଟା ଚିଟକିକିରି ଫେର୍ ସାନ୍ମା କର୍ମା କହେଲୁ। ବହୁତ ସାରା ଅଟା ଚିଟକି ଦେଲେ ଶୁଖିକିରି ରହି ବି ଯାଏସି କିନି, ଭଲ୍ ନାଇଁ ହେ। ଆଉ ପୁଡ଼ି ଥିଲେ ଗିଲା ହେଇଗଲେ ଅଟା ତେଲ୍ ତେଲ୍ ହେଇଯାଏସି କିନି, ତ ହେଥିର୍ ଲାଗି 2 କେଜି ବାଗିର୍ ଚିଟକିଥିଲୁ, ବାକି ଫେର୍ ପଛେ ଚିଟକିମା କହେଲୁ। ଏଟା ଫଟାଫଟ୍ ନାନୀ ଆଉ ମା କିରି ବେଲତେ ଗଲେ, ଆଉ ମୁଇଁ ଛାନତେ ଗଲି। ତଞ୍ଜା ବି ଆଏବା, ନିନିକେ ଖୁଆଇ ଖୁଆ କରି ସେ ବି କରି ଲାଗ୍ବା। ତ ଏନ୍ତା କରିକିରି ଆମେ ଚାରି ଦେରେନ୍ ସବୁ କରି ପକାସୁଁ। ଆଉ ମୋର୍ ମା ବାପା ଆଏଲେ ସବୁଥି ହାତ୍ ବଟାସନ୍। ବସିକିରି ନା ଥାନ୍ ସେମାନେ ଯେନ୍ତେ ବି ଆଏବେ। ତ ମୋର୍ ମା ଘରକୁ ସୁରୁତୁନୁ ଆଏବାର୍କେ କହିଥିଲେ, ବାକି ଲାଷ୍ଟ ଦିନେ ଯିମୁ କହିଲେ। ତାକର୍ ବି କବାର୍ କମ୍ ଲାଗିଥିସି କିନି, ଆଜକାଲ୍ କିଏ ସୋଚ୍ ଫ୍ରି ବସିଛେ? ଆଉ ମୋର୍ ମା ବାପା ଘରେ ତ ଫେର୍ ଚାଷ୍ ବାସ୍ ବାଲା ଲୋକ୍ ଆନ୍, ଫେର୍ ପୁଝାରୀ ଆନ୍। ତ ନାନୀ କହୁଥିଲେ ଇଟା ଆମର୍ ଲାଗି କର ଯ ଆଉ ଖା ଜରେ, କିହେ ନା ଅଟକ ଖାଏବାର୍ ଲାଗି। ତ ଖାଇ ଖୁଆ ପକ, ତାରପରେ ମହାରାଜ୍ ମାନେ କହିଲେ ଫେର୍ କର୍ମା କରି ବୋଇଲେ ହେନ୍ତା ଜାନିକି ଚିଟକିଚୁଁ କହେଲୁ। ଆଉ ନାନୀ ଇଟା ଦିଆ ଥୁଆ ଥି ଉପର୍ ତଲ୍ ଉପର୍ ତଲ୍ ହେଇକି ଅଥା ହେଇଯାଉଥିଲେ। ସେ ହେତ୍କି କବାର୍ ନାଇଁ କରନ୍, ଲେକିନ୍ ଆମେ କଥା ହଉଛୁଁ ତିନି ଦେରେନ୍ ଜେଠେନ୍ କାଲ୍କା ଇଟା। ତ ଯା ମୁଇଁ ଆଉ ନାନୀ କିରି ଦେଖୁଛୁ କେନ୍ତା କୁଦି କୁଦି ନାନୀ କରୁଛନ୍ କହୁଛୁଁ। ଆମେ ମାନେ କିଛି କରସୁଁ କିନି ବୋଇଲେ ନାନୀ ମୁଇଁ ନାଇଁ ପାରେ ରେ, ତୁମେ ମାନେ କର ଗା, ମୁଇଁ ଆଉ ନାଇଁ ପାରବାର୍, ଆଘ କରୁଥିଲି କହେସନ୍। ବୋଇଲେ ଇଟା ମୁଣେ ପରଲେ ବଜାରେ ଯାଏ ନାଇଁ କହେସନ୍ କେ ଇଟା ଏ। ତାକର୍ ମୁଣେ ପଡ଼ିଛେ ବେଲେ ସେ ଆମର୍ ମାନଙ୍କର୍ ତ ବି ଜହ କୁଦି କୁଦି କବାର୍ କରି ପକଉଛନ୍। କାଁଜେ ସେ ତ ମେନ୍ ଆନ୍, ସେ ଦେବେ ଥୁଇବେ ସବୁ, ସେ ହିଁ ସବୁ ଦେଖ୍ ରେଖ୍ କରୁଛନ୍, ସେ ହିଁ ଦଉଛନ୍ ଥୁଉଛନ୍, ସବୁ କରୁଛନ୍ କିନି। ବେଲେ ପୁରା ଥକି ଯାଉଛେଁ ରେ କହୁଥିଲେ, ଏଇଟା ଘାଏ ବସଲେ। ଆଉ ତଲ୍ ଉପରେ ପୂଜା କରୁଛନ୍ କିନି, ବେଲେ ଖାଲି ଉପରକେ ଚଢ଼ା ଲାଗୁଛେ, ଜାଣା ଗୁଟେ କହେବେ ତଲକେ ଆସିକିରି ଫେର୍ ନଉଛନ୍। ପୁରା ଥକି ଯାଉଥିଲେ ସେ, ନାଇଁ କରନ୍ କିନି ହେତ୍କି କବାର୍, ତ ନିଜର୍ ବୁଣା ପଡ଼ିଛେ ବେଲେ ବାଧ୍ୟ କରବାକେ ଲାଗ୍ସି। ଆଉ ତନୁଜା ବି ଆମର ଆସିଗଲା, ସେ ବି କରି ଲାଗ୍ବା ଏଇଟା। ନିନିକେ ଖୁଆଇ ଖୁଆ କରି ସେ ଆସିଗଲା। ସେ ଛୁଆ ପିଲା ଲୋକ୍ ଆଏ କିନି, ଛୁଆ ପିଲା ନା ନିପଟାଲେ ହେଲେ ଆସି ନା ହେ, ଛୋଟେ ଛୁଆ ଏ, ନା ଖୁଆବା ପିଆବା ବେଲେ ବି ନା ବନେ। ତ ସେ ଛୁଆଲି ଲୋକ୍ ଆଏ କହିକିରି ମୁଇଁ ଆଘ ଉସେଇକିରି ପଲେଇ ଯାଉଛେ, କାଏଁ ଯେନ୍ତା ବି ହେ କି ତାର୍ ବାପା ନାଇନ, ତାର୍ ବାପା ଥିଲେ ମତେ ଟିକେ ଟେନସନ୍ ଥିସି। ସେ ଡ୍ୟୁଟି ଯିବେ ବେଲେ ତାହାକୁ ଟିକେ ନାସ୍ତା ପତର୍ କରିକିରି ବଟାଲେ ଯାକର୍ କେହିଁ ବି ଯାଇ ପାରବ। ସେ ନାଇନ କିନି ମୁଇଁ ମାହି ଖାଲି ଆଉଁ ବେଲେ ମାହିକେ ବ୍ରସ୍ ଫ୍ରସ୍ କରେଇକିରି ଉଠେଇଦେଲେ ତାର ମୁଇଁ ପଲେଇ ଯାଉଛେ ଗାଧେଇ ବୁଡ଼ିକିରି ଘାଏକେ। ଇହାଚିନି କେହି ନାଇନ, ମୁଇଁ ମାହି ଖାଲି ଅଛୁ କିନି। ବେଲେ ମୋର୍ ମା ବାପା ବି ଆସିଗଲେ, ତ ସାଙ୍ଗେ ସାଙ୍ଗେ ପଲେଇ ଆଇଲୁ। ମୋର୍ ମା ବି ଟିକେ କରି ଲାଗ୍ଲା। ଆଉ ମୋର୍ ବାପାର୍ କାମ୍ ନା ଥାଇ ଇନ, ତ ଯାଉଛେ ପଣ୍ଡିତ୍ ମାନଙ୍କର୍ ନ ବସିକିରି ପୂଜା ନ ଦେଖ୍ମି କହିଲେ। ମୋର୍ ବାପା ଉପରକେ ଗଲେ, ଆମେ ଇନ ଲାଗି ବସ୍ଲୁ ନାସ୍ତା ପତର୍ ବନାବାର୍ ଥି। ତ ହେନ୍ତା ହେସି, ଆମର୍ ଦୁହି ଘରେ ବି ଯେନ୍ କାମ୍ ହେସି କିନି ଆମେ ମିଶିକିରି ଚାରି ରେଞ୍ଜ ଯାହାର୍ ସେ ଯେନ୍ଟା ହେବା କରି ପକାସୁଁ ଆମେ। ଆଉ ହେରା ଟେକା ନାଇଁ ହଉଁ ଯେ ଇଟା ସେଟା କରବା କି ସେ ସେଟା କରବା, ହେନ୍ତା ନାଇଁ। କବାର୍ କମ୍ ଭାଗ୍ ହେଇକିରି ଯାହାର୍ ସେ ଯେନ୍ଟା ହେଲା କରି ପକାସୁଁ ଆମେ। ତନୁଜାକେ ସବୁବେଲେ ମନା କରୁଥିଲୁ, ଛୁଆ ନା ରହେବାର୍ ବେଲେ ତୁଇ ନା କର, ତାହାକେ ଖେଲୁଥା ଦେଖୁଥା କହିକିରି। ବେଲେ ଏକ୍ଲା ଜଣେ ଛୁଆକେ ଦେଖ କହିଲେ ବି ବିର୍ବିତା ଲାଗ୍ସି। ତ ସେ ଛୁଆକେ ଦେଖବାର୍କେ ବି ସଭେ ଡରୁଛନ୍, ପଲଉଛେ କିନି। ଆମର୍ ଇନ ସାମ୍ନାଥି ରୋଡ୍ ଅଛେ, ସେ ନା ହେଲା ଜିନିଷ୍ ଛିବେ ଛୁଆମାନେ ଜିନିଷ, ସବୁ ରନ୍ଧା ବଢ଼ା କରୁଥିବୁ, ସବୁ ଗରମ ଗରମ ଜିନିଷ୍ ବେଲେ ଡର୍ ବି ଲାଗ୍ସି ସମସ୍ତଙ୍କୁ। ଆଉ ଟିକେ ଆମର୍ କ୍ରିଷ୍ଣା ହଉଛେ ନାଇଁ କିନି, ତ ତାର୍ ବାପା ଏଇଟା ଖୁଆଇ ପିଆଇକିରି ଦେଲା ବେଲେ ବୁଲେଇ ନେଇଥିଲେ, ତ ସେଇଟା ଆମର୍ ସାଙ୍ଗେ କରିଲା। ତାର୍ ଆଏବାର୍ ଦେଖର୍ ମୁଇଁ ଘାଏ କରି ଲାଗ୍ସି କହେଲା, ତାପରେ ଘାଏ ଛାନ୍ଲା, ମୁଇଁ ଘାଏ ଛାନ୍ଲି, ଏନ୍ତା କରିକିରି କର୍ଲୁ। ତ ଆମେ ନାସ୍ତା ପାନି କରିଦେମୁ, ସମସ୍ତେ ରେଡ଼ି ହେଇଗଲୁନ ଗାଧେଇ ବୁଡ଼ିକିରି, ସଭେ ଏକାସାରି ଖାଇଲେ ଭଲ୍ ଲାଗ୍ସି କିନି। ତ ଏକା ସାଙ୍ଗେ ଖାଇବା ବେଲେ ଡାକିଥିଲୁ, ମୋର୍ ନନ୍ଦ ବି ଗାଧେଇ ବୁଡ଼ି ଆସିଗଲେ, ନାସ୍ତା ପତର୍ କରିଦେମୁ, ଫେର୍ ବାହ୍ମଣ୍ ମାନଙ୍କର୍ ଲାଗି ଫେର୍ ନାସ୍ତା ପତର୍ ଖଞ୍ଜା କରବାର୍ ଅଛେ କିନି। ତ ବହୁତ୍ ସାରା ପୁଡ଼ି ବନିଗଲାନ, ସମସ୍ତେ ଆସିଗଲେ, ତ ଯାଉଁ ଖାଇ ଖୁଆ ଦଉଁ, ବାଢ଼ଲା ତନୁଜା ଏଇଟା। ତାପରେ ପଣ୍ଡିତ୍ ମାନଙ୍କର୍ ଲାଗି ତୟାରୀ ଚଲଲା ଏଇଟା ସବୁ ସାରିକିରି। ଆଉ ମାହି ଇଟା କେନ୍ତେ କେନ୍ତେ ଭିଡିଓ କରୁଥିଲା, ଉପରୁ ଘାଏ କରିଆଲା, ତଲକେ ଫେର୍ ଆଇଛେ। ମହାରାଜ ମାନଙ୍କର୍ ଲାଗି ପୁଡ଼ି ଛାନୁଥିଲୁ ଇଟା, ଆଉ ଉପରେ ହଉଛେ ପୂଜା, ସମସ୍ତେ ବସିକିରି ଶୁନୁଥିଲେ। କାଣା ତମର ଏତେ କଥା ହଉଥିବ? ଏମିତି ଭିଡିଓ କାଟ। ନାଇଁ, ତାକୁ ଶୁଭା ଦିଶୁଛେ ନା, ଆମ ସାଙ୍ଗେ କାଟବାର୍ କେ। ନାଇଁ ଯେ। ତାପରେ ବସିଥାଉଁ। ନାଇଁ ଗୋ, ଯେ କାଁ ହେଲା କରି ଲାଗନି ଗୋ, ଯେ ଜହ ହେଇଛି। ନାଇଁ କି ନାଇଁ? ତ ଆମର୍ ଘର୍ ମାନକେ ଏନ୍ତା ହେସି। ମୋର୍ ଶାଶ୍‌କେ ବି ଆମେ ମନା କରସୁଁ ଆଉ କାକିକେ ବି ମାନେ ମନା କରସନ୍, ନାଇଁ କର କହିକିରି, ବାକି ନାଇଁ ମାନନ୍, ଏମାନେ କରସନ୍। ତ ନାନୀ ଇଟା କହୁଥିଲେ ନାଇଁ କର, ନାଇଁ କର କହିକିରି କାକିକେ ନାଇଁ ମାନତେ। ଆଉ ତନୁଜା ଇଟା ତରକାରୀ ବସେଇ ବସଲା, ପୁଟଲ୍‌କେ ଛାନୁଥିଲା ଫାଷ୍ଟ, ତାରପରେ ମସଲା ସନ୍ତୁଲିକି ସବୁ ତରକାରୀକେ ପକେଇକିରି ସନ୍ତୁଲିବା। ତ ତରକାରୀଟା ମୁଇଁ କରିଦେମି କହେଲା, ସେ ତରକାରୀଟା କରଲା। ନିନି ଇଆଡ଼େ ଖେଲୁଥିଲା, ଆମେ ଦେଖୁଥିଲୁ। ତ ମୁଇଁ ଇଆଡ଼େ ଦାଏଲ୍‌କେ କରିଦେଲି, ତାରପରେ କ୍ଷୀରି ବସେଇଦେମୁ, ତାରପରେ ଲାଷ୍ଟ ନେ ଭାତ୍ ବସା ହେବା, ତାରପରେ କରାହେବା ଚିପ୍ସ, ତାରପରେ କରାହେବା ଭୋଗ୍, ଏନ୍ତା କରିକିରି ସବୁ କରିଦେମୁ ଦେରେନ୍ ଜେଠାନ୍ ମିଶିକିରି। ତ ସଭେ ଗୁଟେ ଗୁଟେ ଆଡ଼େ ଲାଗିଗଲୁ। ତ ଫଟାଫଟ ହେଇଗଲା ଗ୍ୟାସ୍ ହେଇକିନି। ଆଉ ଆଏଜ୍ ଠିକ୍ ବାଦଲିଆ ପାଗ୍ ବି କରୁଥିଲା, ଆଉ ଛତେ ମସ୍ତ ଲାଗୁଥିଲା ମୌସମଟା, ଆଉ ପୂଜା ବି ଚଲୁଥିଲା ଛତେ। ସମସ୍ତେ ହଏଲ୍ ଫଏଲ୍ ହେଇକିରି ବସଲେ ବି ଘର୍ ମାନକେ ଏନ୍ତା ଧୁଆଁ ଧୁଇଁ ଟିକେ କରବ, ଏନ୍ତା ହୋମ୍ କରବ ବୋଲେ ପୁରା ଭରି ଯାଏସି କିନି ରୁମ୍ ମାନକେ। ତ ବଢ଼ିଆ ଇନ ପୂଜାଟା ହେଲା, ସବୁ ବଢ଼ିଆ ହେଇକିରି ନିପଟିଲା ଭଗବାନଙ୍କର ଦୟା ସେ। କେନ୍ତା ହେବା କହୁଥିଲୁ ଆମେ, ପାଏନ୍ କେନ୍ ସବୁ ମୌସମ ଦେଖିକିରି, ବାକି ସବୁ ଭଗବାନ ଅଛନ୍ ସବୁଥିର୍ ଲାଗି। କେତେ ବଢ଼ିଆ ପୂଜାଟା ନିପଟିଗଲା, କେତେ ସୁନ୍ଦର ମୌସମ କରିଥିଲା, ଉପରେ ସମସ୍ତେ ବସିଥିଲେ, କେତେ ବଢ଼ିଆ ଲାଗୁଥିଲା। ଆଉ ପାଏନ୍ ପାଏନ୍ କରୁଛି କିନି, ବାତାବରଣଟା ପୁରା ସାଫ୍ ହରା ଭରା ଲାଗୁଥିଲା ବି। ଦେଖୁନ୍ ଗଛ୍ କୁଟ ମାନେ ବଢ଼ିଆ ଲାଗୁଥିଲା ଉପରେ। ଆଉ ଏଟା ପୂଜା ଆରମ୍ଭ ହେଇଯାଇଥିଲାନ, ସଭେ ବସିଥିଲେ। ହୋମ୍ ଥି ବସବାର୍ ଲାଗି ଆମକୁ ବି କହୁଥିଲେ, ବାକି ତାର ବାପା ନାଥି ଏକଲା ବି ବସିଥିଲେ ହେଇତା, ତ ଇଆଡ଼େ ରନ୍ଧା ବଢ଼ା ଫେର୍ ରହିଯିତା। କାଏଁ ନିନି ଲାଗି ତନୁଜା ହଇରାଣ ହଉଥିସି, ତାରପରେ ନାନୀ ଦିଆ ଧୁଆ କରୁଛନ୍, ଛୋଟ୍ ନାନୀ ପୂଜା ଥି ବସିଛନ୍, ତ ମତେ ବସି ନାଇଁ ହେଲା ହୋମ୍ ଥି। ତ ହେଥିଲାଗି ମୁଇଁ ଇଆଡ଼େ ନିନିକେ ଦେଖିଲି, ପୂଜାନ ବସିକିରି କେ। ଆଉ ତାରପରେ ଆମେ ରନ୍ଧାବଢ଼ା କରବାର୍ ଲାଗି ତଲକେ ଆସିଗଲୁ। ଭାତ୍, ଦାଏଲ୍, ତରକାରୀ ନାଇଁ ହେଇଥାଇନୁ ଆଜକା। ତରକାରୀ, ଦାଏଲ୍ ଆଉ ଖିରି ହେଇଥିଲା। ତ ଭାତ୍ ବାକି ଥିଲା, ଚିପ୍ସ ଛାନବାର୍ ବାକି ଥିଲା, ତାରପରେ ଭୋଗ ବନାବାର୍ ଥିଲା, ପୂଜାର୍ ଲାଗି ପୁଡ଼ି ବନାବାର୍ ଥିଲା। ତ ଏଇଟା ନାନୀ କହିଲେ, ଚାଲ୍ ଆମେ କର୍ମା। ତ ଯେନ୍ ନାନୀକେ ଦେଖୁ ତ, ତାପରେ ତ ବସିଛେ ହୋମ୍ ଥି କହିଲେ ସେ ଆଉ ଗୁଟେ ନାନୀକେ। ତ ଆମେ ଏଇଟା ନାନୀ ସାଙ୍ଗେ ଦୁହେଁ ଲୋକ ଇଆଡ଼େ ଆସିକି କରି ବସ୍ଲୁ। ତ ଚିପ୍ସକେ ଛାନ୍ ଉର୍ମିଲା, ଭାତ୍କେ ବସେଇକିରି କହିଲେ। ତ ଭାତ୍ ଗାଲି ଦେଲି, ତାରପରେ ଚିପ୍ସକେ ଛାନିଦେଲି, ଫେର୍ ଭୋଗ ଟିକେ ବନାମୁ, ପୂଜାର୍ ଲାଗି ପୁଡ଼ି ପାଞ୍ଚଟା ନାନୀ ଛାନି ପକାମି ମୁଇଁ ଇଣ୍ଡକ୍ସନ୍ ଥି କହିଲେ। ତ ଦୁହେଁ ଲୋକ ହେଇକିରି ବାକି କବାରଟା କରିଦେଲୁ। ତାରପରେ କରିଦେବୁ ରାଇତା କହିଲେ ମତେ। ତୁଇ ବନାବୁ ରାଇତାଟା କହିକିରି ଦହି, ବୁନ୍ଦି, କାକଡ଼ା ସବୁ ରଖିଦେଇଥିଲେ। ତ ସବୁ ଯୁଗାଡ଼ ମତେ ଦେଇଥିଲେ। ତୁଇ କରିଦେବୁ, ଏତ୍କି ତୋର୍ ଜିମା ହେ କହିଲେ। ତ ପୂଜା ପାଠ୍ ଥି ହେତ୍କି କରବାକେ ଲାଗ୍ସି। ତ ସେ ତନଜା ଛୁଆ ଲାଗି ନାଇଁ ପାରବାର୍, କିନ୍ତୁ ଛୁଆ ହମର ଟିକେ ହଇରାଣ କରସି ବହୁତଟେ। ତ ଏଇଟା ଇନ ଖେଲୁଥିଲା ଇ, ଆଉ ତନଜା ଯାଇଥିଲା ଘରକେ ଟିକେ, ଆଉ ମୋର୍ ଦିଅର୍ ଦେଖୁଥିଲେ ତାହାକେ। ତ ଚେଚି ଆଉଥିଲେ, ସେମାନେ ବି କିଆ ଦେଖି ଦେଖି ଦଉଥିଲେ। ସେମାନେ ହଜ ଯିଏ ନାଇଁ କିନି ତ କୁରକୁରେ ଆନିକି ତାହାକେ ଦେଇଥିଲେ। ଚିପ୍ସ ହେଇଗଲା, ଭାତ୍ ହେଇଗଲା, ଚିପ୍ସ ହେଇଗଲା, ତାରପରେ ଭୋଗ ବନେଇ ଦଉଛେଁ, ନାନୀ ପୁଡ଼ି ଛାନୁଛନ୍, ତାରପରେ ରାଇତା କରିଦେମୁ, ତାରପରେ ସବୁ ଖଞ୍ଜା ସରିଯିବା ରାତିର ଖାନା ପିନା ଥି। ତାରପରେ ପୂଜାନ ଟିକେ ବସ୍ମୁ, ତାରପରେ ଯାଇ ଖାନା ପିନା ହେବା ଆରତି ସରଲେ। ଆଉ ମୋର୍ ମା ବାପା ସକାଲୁ ଆଇଥିଲେ, ତ ସନ୍ଧ୍ୟାକେ ପଲେଇ ଯିମୁ କହୁଥିଲେ। ମୁଇଁ କହିଲି ପୂଜା ନି ସରିମା, ପୂଜା ଥି ଆଇଛ ତ ଆଜକା ରହିଯ, କାଏଲ୍ ସକାଲୁ ଯିବ କହିଲି। ତ ମୋର୍ ମା ବାପା ଅଟକି ଗଲେ। ମୋର୍ ବାପା ସନ୍ଧ୍ୟା ହେଲେ ଗାଡ଼ି ଚଲାବାକେ ଡରସନ୍ ବି, କାଏଁ ଗାଡ଼ି ମାନେ ଆସି ବେଲେ ସାମ୍ନା ଥି ଲାଇଟ୍ ମାନେ ପାଏସି ଆଁଖ୍କେ କିନି ବେଲେ ଟିକେ ଡରସନ୍ ବି, କାଏଁ ଉମର୍ ବି ହେଇଗଲାନ, ଗାଡ଼ି ବି ନାଇଁ ଚଲାବାର୍ କଥା। ମୋର୍ ବାପାକେ ମନା କରସୁଁ ତ ପାଖେ ପାଖେ ଯାଏସନ୍, ବେଶୀ ଦୂରକେ ନାଇଁ ଯାନ୍ ଯିବାରଟା, ଆରାମସେ ଯାଏସନ୍। ତ ମୋର୍ ମା ବାପା ବି ରହିଗଲେ। ଆଉ ଏଇଟା ଆମର୍ ଆସ୍ ପଡ଼ୋଶ୍ ଯାହା ଡାକିଥିଲେ ପୂଜା ଥିଲେ, ଜଣେ ଜଣେ ଆଇଥିଲେ, ସୁନି ବି ସମସ୍ତେ ନାଇଁ ଆସନ୍ ରାତି, କାଏଁ 9-10 ବଜି ଯିବା ରାତିର୍ ପୂଜାଟା କହିଲେ। ଆଉ ଅଧିକାଂଶ ଲୋକ୍ ସକାଲେ ବି ଆସି ଆସି ଚଢ଼େଇ ଚଢ଼େଇକିରି ଗଲେ, ଦିନ ଭରିଆ ଆଏ କିନି ଆଜକା। କାଏଲ୍ ବେଲା ନିକେ ପୂର୍ଣ୍ଣାହୁତି କର୍ମା କହୁଥିଲେ, ବାକି ଆଜକା ହୋମ୍ ଯଜ୍ଞ ରାଏତ୍ ଯାକର୍ ସାରି ଦେମା କହିଲେ, ତାକୁ ଫେର୍ ଆଉ ପୂଜା ମାନେ କରିଯିବାର ଅଛେ କିନି, ସବୁ ସାରିଦେଲେ ଆଜ୍ ରାଏତ୍ ଯାକର୍। ଏଇଟା ହୋମ୍ ହେଇସାରିଥିଲାନ। ହୋମ୍ ଥି ତ ଆମେ ବସି ନାଇଁ ପାରଲୁ, କାଏଁ କାମ୍ ଥିଲା କହ। ରନ୍ଧାବଢ଼ା ବି ତ ଏତ୍କି ଲୋକ୍ ଡକା ହେଇଛେ ବେଲେ କରା ଲାଗ୍ବା। ଆଉ ଆମେ ଜିମା ନେଇଥିଲୁ, ରନ୍ଧିଆ କାହାକେ ନାଇଁ କରିଥି, ଆମେ ନିଜେ ନ ଆମର୍ ଭିତରେ ରାନ୍ଧମା ବାଢ଼ମା କହେଲୁ, ଆଉ ଦେରେନ୍ ଜେଠେନ୍ ମାନେ ରାନ୍ଧି ପକାମା କହେଲୁ। ରନ୍ଧିଆ କର୍ମୁ କହୁଥିଲି, ରାନ୍ଧି କହେବ ଭଲ୍ ନାଇଁ ରାନ୍ଧିଲେ ସବୁ ନୁକସାନ୍ ହେସି। ହେତ୍କି ଜିନିଷ୍ ଖଞ୍ଜିଥିବ, ଭଲ୍ ନାଇଁ ରାନ୍ଧିଲେ ବେକାର୍ ଏ। जय अम्बे गौरी मैया, जय श्यामा गौरी। आकाशमार्गे तपति भुवनं भास्कर लोकपाल। यावदमुर्वीरुजेन्द्रस्फटिकमणिशिला विद्यते मेरुशृङ्गे। तावत् पुत्रस्य पौत्रोऽस्वजनपरिभृते भुज्यसे राज्यलक्ष्मी। सर्वे भवन्तु सुखिनः, सर्वे सन्तु निरामयाः, सर्वे भद्राणि पश्यन्तु, मा कश्चित् दुःखभाग् भवेत्। समस्त ତ ପୂଜା ସରଲା, ହୋମ୍ ବି ସରଲା, ତାରପରେ ଆମର୍ ଖାନା ପିନା ଷ୍ଟାର୍ଟ ହେଇଗଲା। ତ ଫାର୍ଷ୍ଟ ପଣ୍ଡିତ ମାନେ ବସଲେ, ତାରପରେ ଘରର୍ ଜେଣ୍ଟସ୍ ମାନେ, ତାରପରେ ଯେନ୍ ଆଇଥିଲେ ବାହାରର୍ ଯେତ୍କି ସୁନି ଆଇଥିଲେ, ତାରପରେ ଘରର୍ ମାନେ, ଏନ୍ତା କରି ଆମର୍ ଖାନା ପିନା ବି ସରଲା। ତ ଆଜିର ପୂଜାର ଭିଡିଓଟା କେନ୍ତା ଲାଗଲା ଯେ କହେବେ, ପସନ୍ଦ ହେଲେ ଲାଇକ୍, ସେୟାର ଆଉର୍ କମେଣ୍ଟ କରବେ। ସମସ୍ତେ ଖାଇସାରିଲା ପରେ ଆମେ ବସଲୁ ଏଟା ଖାଇ, ତ ବହୁତ ବଢ଼ିଆ ହେଇଥିଲା ସବୁ ଜିନିଷଟା। ତ ଆଜିର ଭିଡିଓ କେନ୍ତା ଲାଗଲା କମେଣ୍ଟ ଥି ସିଓର କହେବେ। ପୂଜା ଲାଷ୍ଟ ହେଲା, କାଲି ଆସବା ବ୍ଲଗିଂ ଭିଡିଓ। ରହେଲି, ରାଧେ ରାଧେ।